ସେମାନକେ ଜୁହାର। ଲୁଚି ଲୁଚି କରି ଖେଲୁଥିଲା ଅନଲାଇନ୍ ଗେମ୍ ଆଉ ଜୀବନ ହାରିଲା। ଇ ଫ୍ରି ଫାୟାର ଗେମ୍ରେ ଅଷ୍ଟମ ଶ୍ରେଣୀ ପିଲାଟେ ଜୀବନ ପଲାଲା। ବାପା ମା ମନା କରୁଛନ୍ ଫୋନ୍ ନାଇଁ ଧର ବୋଲି, ପିଲା ନାଇଁ ମାନୁଥିଲେ, ଫୋନ୍ ଖେଲୁଥିଲା, ଅନଲାଇନ୍ ଗେମ୍ ଖେଲୁଥିଲା। ଇ ଅନଲାଇନ୍ ଗେମ୍ରେ, ଫ୍ରି ଫାୟାର ଗେମ୍ରେ ଗୋଟେ ଅଷ୍ଟମ ଶ୍ରେଣୀ ପିଲାର ଜୀବନ ପଲାଲା। ମାର୍ କଥା ମା ଜାନିଛେ, ତାର୍ ପିଲାର ଜୀବନ ପଲାଲା, କେତେ ତାକେ ନାଇଁ ମାନୁଥିବା। ଛାତି ପିଟି ପିଟି କରି କାନ୍ଦୁଛେ ଆର୍ କାନ୍ଦି କାନ୍ଦି। ଗୁଟେ ମିଷ୍ଟେକ୍ ଲାଗି ଯେ ସାନ ସାନ ଛୁଆମାନକେ ଆମେ ଫୋନ୍, ସେ ଅଭ୍ୟାସ କାଇଁ ଯିବା? ସେ ଅଭ୍ୟାସ ଥିଲା। 8 କ୍ଲାସ୍ ପଢ଼ଲାନ, ସେ ପିଲା ଅନଲାଇନ୍ ଗେମ୍ ଖେଲୁଛେ। ସ୍କୁଲ ଯିବା ଜାଗାରେ ଅନଲାଇନ୍ ଗେମ୍ ଖେଲୁଥିଲା। ମା ଦେଖିଲେ, ହୁରଲେ, ଗାଲି କଲେ। ଗାଲି କରାର ପିଲା ସ୍କୁଲ ଗଲା। ତାର୍ ସବୁବେଲେ ମନା କରାଉଥିଲା, ଇ କଥା ତାର୍ ମନେ ରହିଯାଇଥିଲା। ବାବୁ, ବାବୁ, ଗେମ୍ ନାଇଁ ଖେଲି, ଗେମ୍ ନାଇଁ ଖେଲି। ସେ ଗେମ୍ ନାଇଁ ଖେଲିକି ରହି ନାଇଁ ପାରୁଥିଲା। ଏନ୍ତା ହେଇଯାଇଥିଲା ନା, ସେ ନା ସାଇକୋ ଟାଇପ୍ ହେଇଯାଇଥିଲା, ଫୋନ୍ ବିନା ରହି ନାଇଁ ପାରୁଥିଲା। କାହାର ଭୁଲ ଏଥିରେ? ସେ ମା ବାପାର ଭୁଲ, ସେ ପିଲାର ଭୁଲ? ସ୍କୁଲ ଯିବା ଜାଗାରେ ଗେମ୍ ଖେଲୁଥିଲା, ମା ହୁରଲେ, ମା ହୁରଲାକେ ସ୍କୁଲ ଗଲା। ସ୍କୁଲରୁ ଆସଲା ସନ୍ଧ୍ୟାରେ, ସ୍କୁଲରୁ ଆସଲା, ବାଥରୁମ୍ ଗଲା ଗାଧବା ଲାଗି। ବାଥରୁମ୍ ବାହାରବାଟା ଲେଟ୍ ହେଲା କି ତାର ମା ବାପା ଦେଖିଲେ, କାଁ ହେଲା ଯେ ପିଲା ବାଥରୁମ୍ ବାହାର। କବାଟ ଠାଇଁ କରି ଦେଖୁଛନ୍, ପିଲା ଫାଶୀ ଲଗେଇକି ସୁସାଇଡ୍ କର। ମା ହେତି ବେହୋସ ହେଇଗଲା। କାନ୍ଦି କାନ୍ଦି କରି କହୁଛେ, ମୋର୍ ପିଲା କାଏଁ ଗୋଟେ ଛୋଟିଆ ମିଷ୍ଟେକ୍ ଲାଗି। କାଁ ଯେ ଆମେ ଆମ ସାନ ସାନ ଛୁଆମାନକେ ଫୋନ୍ ଦଉଛୁ, ଇ ଫୋନ୍ ଲାଗି। ସାନ ସାନ ଛୁଆମାନେ କାଣା ଜାନିଛନ୍? ନିଜର ମା ବାପା ଫ୍ରି ରହେବା ଲାଗି ନିଜର ଛୁଆକେ ଫୋନ୍ ଧରଉଛନ୍। କାର୍ଟୁନ୍ ଦେଖ, ମୋର୍ ପିଲା ଭାତ୍ ନାଇଁ ଖାବାର୍, ଭାତ୍ ଖାବାର୍ ଲାଗି ଫୋନ୍ ଧରଉଛନ୍। କାଁ ଯେ ଜିନିଷ୍ ମାନେ ନାଇଁ କର। ଇ ଗୁଟେ ଜିନିଷ୍ ଲାଗି ହିଁ ଜୀବନ ପଲଉଛି। ସେ ପିଲାକେ ସାନ୍ ବେଲେ ତମେ ଫୋନ୍ ଧରଉଥିବ, ତାର ଅଭ୍ୟାସ ତ ଥିବା ହିଁ ଥିବା, ଅଫକୋର୍ସ ଥିବା। କାହିଁ ଯିବା ସେ ଅଭ୍ୟାସଟା? ସେ ଅଭ୍ୟାସ ଥିଲେ ସବୁବେଲେ ସେ ଅଭ୍ୟାସ ରହିଯାଇଥିବା। ସେ ପିଲା ସବୁବେଲେ ଭାତ୍ ଖାଇବା ଲାଗି ଫୋନ୍ ଦରକାର ତାକେ ସବୁବେଲେ। ଧୀରେ ଧୀରେ ବଢ଼ି ଆଇବା, ତମେ ମନା କରି ବସବ, ମନା କଲେ ତାର ମନକେ ବାଧବା, ତାର ମନକେ ବାଧଲା ପରେ ସେ ସୁସାଇଡ୍ ଗେମ୍ ଖେଲୁଥିବା। ଇ ଅନଲାଇନ୍ ଗେମ୍ ଆଉ କେତେ ଲୋକର ଜୀବନ ନେବା ତାର?